Hello friends, good morning. ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ଇଟା ଦେଖୁନ୍, ଦିନ୍ ହେଇଗଲାନ ଆଜକା କେତେ, ଶୁକ୍ରବାର ଲେଖା ଅଛେ, ଶୁକ୍ରବାର। ଆଉ ଇଟା ଟାଇମ୍ ଫିର୍ ହେଇଯାଇଥିଲାନ, ଇଟା 8:30 କେତେ ହେଇଯାଇଥିଲାନ, 8:30। ଆମର୍ ଆଦିତ୍ୟ କିନି ଆଜକା ବାଲ୍ କାଟ୍ମି କହେଲା, ଆଉ ଟିଉସନ୍ ଫିର୍ ଯାଇନି ସେ। ଆଉ ଟିଉସନ୍ ଗଲେ କିନି ସ୍କୁଲ୍ ବନ୍ଦ ହେଇଯିବା, ସ୍କୁଲ୍ ଗଲେ କିନି ଟିଉସନ୍ ବନ୍ଦ ହେଇଯିବା। ବେଲେ ଟିଉସନ୍ କିନି ଯାଇନି, ଇଟା ବାଲ୍ କଟାବି ବୋଲିକିରି ସ୍କୁଲ୍ ଯିବି ବୋଇଲା। ଆଉ ରବିବାର ଦିନ କିନି ବହୁତ ଭିଡ଼ ରହେବେ ପୁରା ସେଲୁନ୍ ଦୁକାନେ, ଛୁଟି ଦିନ ଆଜି ବେଲେ କିନି ଆଜି ଆନ କାଟି ପକାବି ବୋଇଲା ଏଟା। ବେଲେ ଦେଖୁନ୍, ଇଟା ଦୁଇ ଛୁଆ ବ୍ରସ୍ ବୁର୍ସାଟା କଲେ, ଆଉ କିନି ମୁଇଁ ତାକର୍ ଇଟା ପିଠା ବନେଇ ଦଉଥିଲି। ଆଉ ତାର୍ ବାପା ଫିର୍ ଗଲେନ ଏଟା ଡ୍ୟୁଟି, ତାକର୍ ଲାଗି ଫିର୍ ଖାନା ଖୁନି ସବୁ ରେଡ଼ି କରିଦେଲି, ରନ୍ଧା ବଢ଼ା ବି ସରିଗଲାନ ବୋଲୁନ୍। ଆଉ ତାକର୍ ଲାଗି ପିଠା ବନେଇକିରି ଇଟା ପଠେଇଦେଲି। ଆଉ ଧନ ଫିର୍ ଶୁଇକିନି ଉଠିଥାଇନ, ବେଲେ ଦୁଇ ଭାଇଟା ସାଙ୍ଗେ ବ୍ରସ୍ ବୁର୍ସା କଲେ ଏଟା, ଆଉ ଇଟା ଗରମ ଗରମ ଏନ୍ତା ଚକେଲ୍ ବନାଲେ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ମୁଇଁ ତପଲା ତପଲା ଏନ୍ତା ବନେଇ ଦଉଛେଁ। ଏନ୍ତା ଗରମ ଗରମ ବନେଇକିରି ଖାଇଲେ କିନି ଚକେଲ୍ଟା ଭଲ୍ ଲାଗ୍ସି। ଆଉ ବନେଇକି ରଖିଦେଇଥିଲେ କିନି ଭଲ୍ ନାଇଁ ଲାଗେ। ତ ଇଟା ଦେଖୁନ୍, ମୁଇଁ ଦୁଇ ଜଣ ବସିଛନ୍, ଦୁଇ ଜଣଙ୍କର ବନେଇ ବନେଇକିରି ଦଉଛେଁ ଗରମ ଗରମ। ଆଉ ସେନୁ ମୋର୍ ଲାଗି ଫିର୍ ବନେଇ ପକାବି। ଆଉ ମୁଇଁ ଆଗ ଖାଇ ଖୁଆ ପକାବି, ଆଉ ପଛେ ଗଦା ବଡ଼ାଟା ପଛେ କରବି, କାଁ କରିକି ଟିକେ ସଫାସଫି ଟିକେ କରବି, ସ୍ଲାବ୍ ମାନେ ଆମର ଜାର୍ ମାନେ ଯେନ୍ ରଖିଛୁଁ ଯେନ୍, ଟିକେ ପୁଛି ପୁଛା କରି ଟିକେ ସଫା କରିଦେବି। ଆଉ ଆମର୍ ଗାଁର ମକର ଯାତ୍ରା ଫିର୍ ହେବା ଇଟା ସେଇ 15 ତାରିଖ ହେବା, ମକର ସଂକ୍ରାନ୍ତି ଦିନ। ତ ଆସ୍ବେ କିଏ କିଏ ଯେ କିନି ଏରା କହିବି ନି ପାରେ। ଆଉ ନି ଆସ୍ଲେ ବି କିନି ଟିକେ ଭଲ୍ ନି ଲାଗେ ସଫା ସୁତର୍ ଟିକେ ନାଇଁ କଲେ। ଘର୍ ଦୁଆର୍ ଗାଁନେ ଯାତ୍ରାଟେ ହେବା ଆଉ ବେଲେ କିନି ଟିକେ ସଫା ସୁଫି ଏରା କରିକିରି ମୁଇଁ ଗଦା ବୁଡ଼ା କରବି। ତ ଦେଖୁନ୍, ଇଟା ଦୁଇ ଜଣ ଫିର୍ ଖାଇ ସାରିଦେଲେନ, ଆଉ ଇଟା ମୋର୍ ଲାଗି ମୁଇଁ ବହରଉଛେଁ ଖାଇବାର୍ ଲାଗି। ତ ଇଟା ଏଠାନେ ନ ଖାଇଦେବି, ଆଉ ବାହାରେ ବସିନି, ଏଠାନେ ନ ବସିଦେଲେ ଦୁଇ ଜଣ ବେଲେ ଇନେ ନ ମୁଇଁ ବସିଦେବି। ତ ଏଟା ଚା ପାନି ପିଇକି ଦେଖୁନ୍, ସବୁ ଖରିକିନା ମଜା ଘଷା ବି କରି ସାରିଦେଲିନ। ଆଉ ଇଟା ସବୁ ସ୍ଲାବ୍ ମାନେ ଇଟା ଦେଖୁନ୍, ଟିକେ ଟିକେ ପୁଛି ପୁଛି ଦେଇକିରି ଇଟା ମୁଇଁ ରଖିଦଉଛେଁ। ଆଉ ବାଢ଼ୁନ୍ ଥି ମୁଇଁ ଭଲ୍କି ଯଦି ଝାରବି ବେଲେ ନା, ମୋର୍ କିନି ଇ ଝାରବାର୍ ଥି ଏଲାର୍ଜି ବାହାରି ଯାଏସି, ଆଉ ବହୁତ୍ଟେ ଦୁଃଖ ପାଏସି ମୁଇଁ ଏଥି। ତ ଛିଙ୍କି ହେବା ବହୁତ୍ଟେ, ଆଉ ସେଁ ସେଁ ପୁରା ଲାଗ୍ବା, ଆଉ କିନି ପୁରା ବହୁତ୍ଟେ ଖାଁସି ହେସି, ଛିଙ୍କି ହେସି ବେଲେ କିନି ମୁଇଁ ଭଲ୍ କରି ଟିକେ ଝାରେନି, ହେଥିର୍ ଲାଗି ବାଢ଼ୁନ୍ ଥି ସହଜ୍ କପଡ଼ା ଥି ଟିକେ ଏନ୍ତା ପୁଛି ପୁଛି ଆନ୍ସି। ଆଉ ଏନ୍ତା ଦେଖୁନ୍, ମୁଇଁ କପଡ଼ା ଗୁଟେ ପୁଛି ପୁଛିକିରି ପେପର୍ ମାନେ ସବୁ ଯେନ୍ଟା ଭଲ୍ ଅଛେ ପେପର୍ କିନି ନି ଅଲଗେଇ, ଆଉ ଯେନ୍ଟା ତାର୍ ମାନେ ଟିକେ ଟିକେ ଚିଲା ଲେଖା ହେଇଯାଇଛେ, ସବୁ ଅଲଗେଇକିରି ଫିର୍ ନୂଆଟା ଦେଇଦେବି। ତ ଉପର ଉପରଟା ତ ଭଲ୍ ଥିଲା ବେଲେ ସହଜ୍ ଝାରିଦେଲି ବୋଲୁନ୍ ପେପର୍ ଗୁଡ଼ାକ କପଡ଼ା ଥି। ଆଉ ସବୁ ଇଟା ମୁଇଁ ଦେଖୁନ୍, ଇଟା ରଖିଦେଲିନ ଚଉନ୍ତି ଚଉନ୍ତି ଉପର ଥାକିଟା, ସେନୁ ତଲ ତଲ ଜାର୍ ମାନେ ସବୁଆଡ଼େ ଟିକେ ଟିକେ ପୁଛବି, ଉଦା ପାନି ଟିକେ କରବି ଆଉ ଜାର୍ ମାନେ ସବୁ ପୁଛିଦେବି ବୋଲୁଛେଁ ଇଟା। ଆଉ ଏନ୍ତା ପୁଛି ପୁଛି ଟିକେ ରଖିଦେଲେ କିନି ସଫା ଲାଗ୍ସି। ଆଉ ଯେନ୍ତା କଲେ ବି ଟିକେ ଡଷ୍ଟ ଗୁଡ଼ାକ ଉଡ଼ିକିରି କାପନି ମାନେ ଟିକେ ଟିକେ ମଇଲା ମଇଲା ଲେଖେ ଥିସି କିନି, ବେଲେ ଟିକେ ମଇଲା ହେଇଥିଲେ ଭଲ୍ ନାଇଁ ଲାଗେ। ବେଲେ ତ ଇଟା ସବୁ କପଡ଼ା ମାନକେ ଦେଖୁନ୍, ଇଟା ମୁଇଁ ପୁଛି ଦଉଛେଁ ଉପର ଉପର କାପନି ମାନେ, ଆଉ ଏନ୍ତା କରି ରଖିଦେବି। ଆଉ ସିଆଡ଼େ ଧନ ଫିର୍ ଖେଲୁଛେ, ଛୁଟି ଦେଇଛନ୍ ଅଙ୍ଗନବାଡ଼ି ନ, କାଁ ହେଲା ଯେ ତାକର୍ ମିଟିଂ ଗୁଟା ଫିର୍ ଲାଗିଥିସି କିନି କିଏ ଘାଏ ବେଲେ କିନି ଏନ୍ତା ଛୁଟି ହେଇଛେ। ବେଲେ ନାହେଲେ ଅଙ୍ଗନବାଡ଼ି କିନି ତା ପାଇଁ ଯାଏସି ବେଲେ କିନି ଠିକ୍ ବୁତା କରବି ବୋଲୁଥିଲି। ଆଉ ତାହାକେ ନେଇ ଦେଇଥିଲି ଅଙ୍ଗନବାଡ଼ି, ଛୁଟି ଏ ବୋଲି ଜାନିନି। ତ ଛୁଟି ଏ ବୋଇଲେ ବେଲେ ଫେର୍ ଧରିକିରି ପଲେଇ ଆଇଲି। ଆଉ ଇଟା ତାକେ ମୁଇଁ ଦେଖୁଛେଁ ଘାଏ କିଏ ଘାଏ ଆଉ କିନି ବୁତା କରୁଛେଁ। ଆଉ ବାହାରେ ଖେଲୁଥିଲେ ବି କିନି ଟିକେ ଧ୍ୟାନଟା ତାର୍ ଉପରେ ମୋର୍ ଥିସି। ଆଉ ଆମର୍ ପାଖେ କୁଆଁ ଅଛେ କିନି ବେଲେ କିନି ଡର୍ ଲାଗ୍ସି ବହୁତ୍ ଟି, କୁଆଁ ଦି ଭେଲ୍ ପଲେଇ ଯିବା ବୋଲିକିରି। ବେଲେ କିନି ତାକେ ସବୁବେଲେ ମନା କରୁଥିଲି, ଆଉ କୁଆଁ ଦି ଯିବୁନି ବେଟା, ମତେ କହେବୁ ବୋଲିକିରି। ଆଉ ଇନେ ଖେଲୁଥା ବୋଲୁଛେଁ ବେଲେ ଖେଲୁଛେଁ ବୋଲୁଛେ। ସେ ନି ଯାଏ, ଲେକିନ୍ ତଥାପି ଡର୍ଟା ତ ଯାଏନି ନା, ବେଲେ କିନି ତଥାପି ତାକେ ଦେଖି ଦେଖି ଇଟା ମୁଇଁ କାମ୍ କରୁଛେଁ। ତ ଇଟା ଦେଖୁନ୍, ତଲର୍ଟା ମୁଇଁ ପେପର୍ ମାନେ ଟିକେ ଖରାପ୍ ହେଇଯାଇଥିଲା ନ, ବେଲେ ଇଟା ଫିର୍ ଅଲଗା ପେପର୍ ଦେଇଦେଲି ମୁଇଁ। ଆଉ ଧନ ଇଟା ଆସ୍ଲା ଆଉ କିନି ଦେଖୁନ୍, ଇଟା କହୁଛେ କି ମତେ ଗୁଡ଼୍ ଟିକେ ଦିଅ ଖାଇବି ବୋଲିକିରି। ବେଲେ ଏଛିନି ବୁତା କଲା ବେଲେ କାଏଁ ବିତା କରୁଛୁ ବେଟା, ଖେଲବୁ ଯା ବୋଲୁଛେଁ ତାହାକେ। ସାଙ୍ଗେ ଦୁଇ ଜଣ ଗାଧମା ଏଠାନେ ବୋଲୁଛେଁ। ବେଲେ ସେ ଗୁଡ଼୍ ଟିକେ ନି ଖାଇଲେ କିନି ତାପରେ ନି ବୋଲବା। ଆଉ ଏନ୍ତା ନ କରୁଛେ ସବୁବେଲେ, ଖାଲି ଗୁଡ୍ ଟିକେ ଟିକେ ସବୁବେଲେ ଖାଉଛେ ନ। ଯେତେ ମନା କଲେ ବି କିନି ନି ମାନବାର୍ ବେଲେ କିନି ତାକେ ବି ଏଇଟା ମୁଇଁ ବହରେଇକି ଦେଲି ଏଇଟା। ତ ଏଟା ଚାମୁଚ୍ ଥି ବହରେଇ ଦେଲି ଆଉ ଚାମୁଚ୍ ସହିତ ଜାରେ ବସିକିରି ଖାଉଥିବୁ ବୋଇଲି। ଆଉ ଗୁଡ୍‌ଟା କିନି, ଢିଣା ଗୁଡ୍‌ଟା କିନି ସବୁ ସାରିଦେଲିନ ଏନ୍ତା ଖାଇ ଖାଇକିରି। ଆଉ ଏଇଟା ପାନିଆ ବାଲା ଟିକେ ଗୁଡ୍ ଥିଲା ବୋଲୁନ୍ ବେଲେ କିନି ସେଟା କିନି ହାତେ ବହରେଇ ନି ହେବାର୍, ଚାମୁଚ୍ ଥି ବହରେଇ ହଉଛେ। ତ ଏନ୍ତା କରି ମୁଇଁ ଦେଖୁନ୍ ସଫାସଫି କରିଦଉଛେଁ। ଆଉ ସବୁ ଏନ୍ତା ରଖି ଦେଖାଦେଲି ଦେଖୁନ୍। ଆଉ କିନି କିଛି ନାଇଁ ହେଲେ ବି କିନି ଟିକେ ସଫାସଫି ଟିକେ ରଖଲେ ଭଲ୍ ଲାଗ୍ସି। ଆରୁ ଟିକେ ବି ଅସ୍କର୍ ହେଇଗଲେ ଟିକେ ଭଲ୍ ନାଇଁ ଲାଗେ। ତ ଇଟା ହେଇଗଲା, ଆଉ ଖାଲି ପୁଛି ପୁଛି ଇଟା ଝରାଝରି କରିଦେଇଥିବି ବୋଲୁନ୍। ଆଉ ଆଜିକା କପଡ଼ା ଲତା ଫିର୍ ମୋର୍ କାଚବାର୍ ଅଛେ ବହୁତଟେ। ତ କାଲିକା ଅଧା କାଚି ଦେଇଥିଲି, ଆଉ ଆଜିକା ଯୁଡ଼େ ବାଗି କାଚିବି। ଆଉ ସେନୁ ମୁଇଁ କାଲିକା ଘର୍ ଦୁଆର୍ ପୁଛବି ବୋଲି ଭାବୁଛେଁ। ତ ଇଆଡ଼େ ଦେଖୁନ୍, ମୁଇଁ ସବୁଆଡ଼େ ଏନ୍ତା ବଣ୍ଢେଇ ବୁଣ୍ଢା ଦେବି ସଫା କରିକିରି। ଆଉ ଏଠାନେ ବି କିନି ଧନୁ ଆସିକି ଡିଷ୍ଟର୍ବ କରୁଥିସି ମତେ। ଆଉ ଏନ୍ତା ମୁଇଁ ସବୁଆଡ଼େ ଖସରେଇ ଖସରେଇକି ଟିକେ ବଣ୍ଢେଇ ଦେଲେ କିନି ସଫା ହେଇଯାଏସି। ଆଉ କିଛି ଏନ୍ତା ନିନ ଯେ ମୁଇଁ ସବୁଦିନ ଖସରେଇ ଖସରେଇ ସବୁ ବଣ୍ଢାସି ସଫା କରି, ସବୁଦିନ ସକାଲୁ ବଣ୍ଢାଲା ବେଲେ। ତଥାପି ଟିକେ ବଣ୍ଢେଇ ଦେସି ବୋଇଲିଟା ଝାରିଥିଲି ଯେନ୍। ଆଉ ଇଟା ଧନ ଫେର୍ ଆସିଗଲାନ ଦେଖୁନ୍ ଇଟା, ଆଉ ଠିଆ ହେଇଛେ ଇଟା। ଟିକେ ଖେଲୁଛେ ଆଉ ପଲେଇ ଆଉଛେ ବୋଇଲେ କିନି, ଏନେ ବସିଥା ମୋର୍ ପାଖେ, ମୁଇଁ ବଣ୍ଢେଇ ଦେସି ଆଉ ଗାଧମା ବୋଲୁଛେ ବୋଇଲେ କିନି ସେ ହଁ ବୋଲୁଛେ। ଇଟା ଦେଖୁନ୍ ଆଉ ଅଛେ। ଆଉ ବଣ୍ଢେଇ ବୁଣ୍ଢା ସାରିଦେଲେ ସରିଯିବା ବୋଲୁନ୍ ସବୁ। ଆଉ ଖୁରି ଏନା ବି ମାଜି ମୁଜା ଦେଇଛେନ ଆଘନୁ। ଆଉ ଇଟା ଗୋଡ଼ ପୁଛା ପୁଛି ସବୁ ଏନ୍ତା କାଚିକିରି ରଖିଦେବି। ଆଉ ଶୁଖେନି ସାଙ୍ଗେ ସାଙ୍ଗେ କିନି, ହେଥିଲାଗି କାଚିଦେବି ବୋଲୁଛେଁ। ଗୋଡ଼ ପୁଛା କାଚି କାଚି ଦବା। ଏଇଠି ରଖ ମମିକେ। ଏ ମମିକେ ଦେଖ। ଏଇଠି ରଖ, ଖାଇ ଦଉଛନ୍ତି। ଏଇଠି, ଏଇଠି। ସେଟା ରଖିଲ। ରଖିଦେବୁ। ତ ଦେଖ ଏଇଟା। ଦେ। ଏଇଟା। Hello guys. ମକର ଯାତ୍ରା ଦେଖି ଆସବ। ମକର ଯାତ୍ରା ଦେଖି ଆସବ। ଆମର୍ ଗାଁରେ ମକର ଯାତ୍ରା ବଢ଼ିଆ ହେସି। ଆମ ଗାଁ ମକର ଯାତ୍ରା ବଢ଼ିଆ ହେସି। ଏଇଠି ଦେଖ, ଏଇଠି। ଆମର ଗାଁ ପର। ମାମି କଡୁ ଦେଖ, ବନ୍ଧ ଛନି ଦେଖ, ଆମର ଖେଲନା ଘର। ଏଠି ଖେଲନା ଘର ଦେଖଲ। ଏଇଠି ଦେଖ ବାଟି। ହାଏ ଫ୍ରେଣ୍ଡସ୍, ତ ଦେଖୁନ୍ ଇଟା ଗାଧି ବୁଡ଼ିକି ପଲେଇ ଆଇଲିନ, ଆଉ ଟାଇମ୍ ଫିର୍ ହେଇଗଲାନ ଇଟା 12:30, ଆଉ ଆଜିକା ବହୁତ ଲେଟ୍ ହେଇଗଲା। ତ ଇଟା ଧନ ସାଙ୍ଗେ ଦୁଇ ଜଣ ସାଙ୍ଗେ ଗାଧି ପକାଲୁ ବୋଲୁନ୍, ଆଉ ଝରାଝରି ସବୁ କରିକିରି ଗଧଲା ବେଲକେ ଲେଟ୍ ହେଇଗଲା। ସବୁଆଡ଼େ ସଫା କରିକିରି ବନ୍ଧାଲି, ଆଉ ସଫାସଫି ଟିକେ କଲେ ଭଲ୍ ଲାଗ୍ସି ଗାଁନେ ଏନ୍ତା ଯାତ୍ରା ପରବଟେ ପଡ଼ଲେ। ତ କପଡ଼ା ଲତା ବି ଏନ୍ତା ମୁଇଁ କାଚି ଦେଇଥିଲି ଭାଗେ, ଆଉ ଆଜିକା ବି ଅଧା କାଚି ଦେଇଛେଁ। ଆଉ ଟିକେ ଏନ୍ତା ସଫା କଲେ ଭଲ୍ ଲାଗ୍ସି। ମୋର୍ ବାଲ୍ ଦେଖୁନ୍ କେତେ ଝଡ଼ି ଯାଉଛେ ପୁରା। କୁରି ହେବାର୍ କେ ମତେ ଇଚ୍ଛା ନି ଲାଗବାର୍, ବାଲ୍ ଗୁଡ଼ାକ ଝଡୁଛେ ଯେ ବୋଲୁନ୍। ଆଉ କୁରି ଫେର୍ ହେବାର୍ ନି ମୁଇଁ ମୁଲେ। ଦିନ୍ ଭରକେ ଥରେ ନ ମାତ୍ର କୁରି ହଉଛେଁ, କୁରି ଫେର୍ ନି ହେବାର୍, ବାଲ୍ ଗୁଡ଼ାକ ଝଡ଼ି ଯାଉଛେ ଯେ। ଆଉ ଖାନା ପିନା ଫେର୍ ନିହା କରୁଁ ଧନ ସାଙ୍ଗେ। ଆଉ କିଏ କିଏ ଆଏବେ ଫେର୍ ମକର ଥି କେନ୍ତା ଯେ, ଫେର୍ ଆଉ ଗୁଟେ ବ୍ଲଗ୍ ଥି କହେବି ମୁଇଁ। ଆଉ ଜନା ବି ନିହା ପଡ଼େ କିଏ ଆସବେ କେନ୍ତା ଯେ ବୋଲିକିରି। ଆମର୍ ଝିଆରୀ ମାନେ ତ ଆସବେ। ଆଉ କିଏ କିଏ ମା ଘରର୍ ଘରେ କିଏ ଆସବେ ଯେନ୍ତା ମୁଇଁ ଫିର୍ ନୁହେଁ ଜାନି ପାରେ। ତାର୍ ସବକେ ତ ଫୋନ୍ କରିକିରି କହିଦେଇଛୁଁ ଆସବ ବୋଲିକିରି, କିଏ କିଏ ଆଏବେ କେନ୍ତା ଯେ ଜନା ନୁହେଁ ପଡ଼େ ବୋଲୁନ୍। ତ ଭିଡିଓକେ ଫିର୍ କଣ୍ଟିନ୍ୟୁ କରୁଥାଉନ୍। ଆମର୍ ମକର ଯାତ୍ରା କେନ୍ତା ହେବା ଯେ ଫିର୍ ଦେଖାମି ସମସ୍ତଙ୍କୁ। ତ ଦେଖମା ଫିର୍, ଆମେ ଖାନା ପିନା ଫିର୍ କରମୁ ଧନ ସାଙ୍ଗେ। ଫ୍ରେଣ୍ଡସ୍, ଦେଖୁନ୍ ଇଟା ଖାଇ ଖୁଆ ସାରଲୁ, ଇଟା ଧନ କହୁଛେ ବଲ୍ ଖେଲମା ବୋଲି। ଆଉ ଇଟା ବଲ୍ ଟିକେ ମାର ବୋଲୁଛେ। ମାର୍। ମାର୍, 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 ମାର୍। ମାରୁଛେଁ ଗୋ। ଏଛିନି ଆମେ ଦେଖୁନ୍, ଇଟା ଟାଇମ୍ ହେଇଗଲାନ 2:30, 2:30। ଆଉ ଆମେ ଏଛିନି ବଲ୍ ଖେଲୁଛୁଁ ଇଟା ଧନ ସାଙ୍ଗେ। ସୁଇମା ଟିକେ ବୋଲୁଛେଁ ବେଲେ ଇଟା ବଲ୍ ଖେଲୁଁ ବୋଲୁଛେ ସେ। ଚକୋଲେଟ୍ ଖାଉଛୁ? ମାର୍, ଜଲଦି ମାର୍। ବାଜିଗଲା। ଅକୁ କିଛି ନା ହୁଏ ବେଟା। ଆନ୍, ଖେଲଲେ ଏନ୍ତା ବାଜସି ଟିକେ, ବଲ୍ ଖେଲଲେ ଟିକେ ବାଜସି। ଆନ୍। ଆନ୍, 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 ଧନୁ ଆନ୍। ଦେ, ଖରାଟା ଚଉଛି ବେଟା, ଟିକେ ଭଲ୍ ଲାଗୁଛି। ଖରାଥି ରହି ନି ହେବା। ମାର୍। ଦେ ଧନ, ଦେ। ମା। ଓ ଭାଇ, କହିଦେ ଟିକେ। ଏ ଧନ। ଆଦେ, ଫେର୍ ଖରା ନିକେ ପଲେଇ ଆଇଲି ମୁଇଁ। ଏଟା ଦେଖୁନ୍ ସନ୍ଧ୍ୟା ବେଲର୍ ଭିଡିଓ। ଆଉ ଇଟା ଟାଇମ୍ ଫେର୍ ହେଇଯାଇଥିଲାନ, 5 ବଜି ଯାଇଥିଲାନ, 4:30, 5 ଏନ୍ତା ହେଇଯାଇଥିଲାନ। ବେଲେ ଇଟା ମୁଇଁ ଆଇଥିଲି ଆମର୍ ମିଟିଂ, SHG ଗ୍ରୁପ୍‌ର ମିଟିଂ। ତ ଇଟା ମିଟିଂ ମୁଟା ସାରଲୁ ଇଟା, ଆଉ ଯାଉଁ ଟିକେ ବାଏର୍ ଆଡ଼ୁ ବୁଲି ଆଏମା ବୋଇଲେ, ତାମାନେ ଯେ ବାଏର୍ କରିଛନ୍ ବୋଲୁନ୍। ତ ଇଟା ଆଇଛୁଁ ଆମେ ତିନି ଲୋକ୍ ଇଟା ବାଏର୍ ଦି ବୁଲି ବୁଲା, ଆଉ ଏନ୍ତା ବୁଲି ବୁଲା ଟିକେ ଆଏଲେ ଭଲ୍ ଲାଗ୍ସି। ଆଉ ଦେଖୁନ୍ ଇଟା କେନ୍ତା ଜଗେଇ ଦେଇଛନ୍, ସୁରସୋ ବାଏର୍ କରିଛନ୍ ଦେଖୁନ୍, ଆଉ କେତେ ସୁନ୍ଦର୍ ହେଇଛେ, ଫୁଲ୍ ମାନେ ଫୁଟି ଯାଇଛେ ଯେ। ଆଉ ଦେଖବାର୍ ଲାଗି କେତେ ବଢ଼ିଆ ଲାଗୁଛେ। ମତେ ତ ଆଏଲି ଯେ କିନି ବହୁତ୍ ବଢ଼ିଆ ଲାଗଲା, ବୁଲିକିରି ଗଲି ଯେ। ଆଉ ସବୁବେଲେ ଘରେ ଥାଇ ଥାଇ କିନି ପୁରା ବିତବିତା ଲାଗିଯାଏସି। ତ ଯାଉଁ ବୁଲି ଆଏମା ବୋଇଲେ ମୁଇଁ ହେଲେ ଭାବଲି କି ଯାଏସି ବୁଲି ଆଏବି ବୋଇଲି। ଆଉ ଇଟା ଦେଖୁନ୍ ଆଲୁ ଗଛ୍ ଫି ଜଗେଇ ଦେଇଛନ୍, କେତେ ଆଲୁ ଏଲେଖେ ଲାଗୁଛେ। ଆଉ ଇଟା ଆଡ଼େ ସୁରସୋ ଫି ଜଗେଇ ଦେଇଛନ୍। ଆଉ ତାର୍ ଫୁଲ୍‌ଟା ନା ବହୁତ୍ ସୁନ୍ଦର୍ ଲାଗ୍ସି ଦେଖବାର୍ ଲାଗି ବି। ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ଯେ। ସିଆଡ଼ୁ ଭାଗମା। ଇଆଡ଼େ ଜଗାବ କେଁ? ଇଟା ସିଆଡ଼େ ଜଗାବ କେଁ? ବେଣି ମୁଡ଼ା ଯେନ୍। କେନ୍ଟା ବତରିଛେ ଯେ ଜାନି ହଉଛେ ରେ। ସବୁ ସୁନାବା। ହଁ। ଆଉ ଇଆଡ଼େ ଚନା ମାନେ ଫିର୍ ଦେଖୁନ୍ ଜଗେଇ ଦେଇଛନ୍। ଆଉ ଚନାର କିନି ଏନ୍ତା ଟୁଲି ଟୁଲି ଖାଇଲୁ ଯେ କିନି ବହୁତ୍ ହି ଟେଷ୍ଟି ଲାଗୁଥିଲା, ବହୁତ୍ ବଢ଼ିଆ ଲାଗୁଥିଲା। ପୁରା କେତେ ମିଠା ଲାଗୁଥିଲା ପୁରା ଚନାରକ। ତ ଏନ୍ତା ଯୁଡ଼େ ଯୁଡ଼େ ଟୁଲିକିରି ହେନେ ଖାଇଲୁ ଏନ୍ତା। ଆଉ ଦେଖୁନ୍ ଚନାରକ କେନ୍ତା ସୁନ୍ଦର୍ ହେଇଛେ ପୁରା ଯେ, ପୁରା କଅଁଲି ହେଇଛେ ପୁରା ଚନାରକ, ବହୁତ୍ ବଢ଼ିଆ ଲାଗୁଥିଲା। ତ ଏନ୍ତା ଯୁଡ଼େଟା ଟୁଲଲୁ ଏଟା ଆଉ ଖାଇଲୁ, ଏନ୍ତା ବୁଲି ବୁଲାକି ସମସ୍ତେ ଆଇଲୁ। ଆଉ ଇଆଡ଼େ ଏନ୍ତା ଜଗେଇଛନ୍, ଲଟାରକ ଫିର୍ ଫୁଟି ଯାଇଛେ, ଲଟା ଟିକେ ଘିଚି ନି ପାରବାର୍ ବୋଲୁଥିଲେ। ଆଉ ଦେଖୁନ୍ ଚନାରକ ଫିର୍ ହେଇଛେ। ଆଉ ଛୁଆରକ ଏଟା ଦେଖୁନ୍ କେନ୍ତା ଖେଲୁଛନ୍ ଯେ। ଆଉ ଆମର୍ ଆରବକେ ଆନମି ବୋଇଲେ ଯେ କିନି ସେ ନି ଆନି ସାଙ୍ଗେ ଖେଲୁଛେ ସିଆଡ଼େ ସେ, ଆଉ ନି ଆଏଲା ବୁଲି ବୁଲେ, ମୁଇଁ ଏକ୍ଲା ନ ପଲେଇ ଆଇଛେଁ। ଆଉ ଇଆଡ଼େ ଦେଖୁନ୍ ଇଟା ଲାଉ ଗୁରାକ ଜଗେଇ ଦେଇଛନ୍ ଫିର୍। ଆଉ ବାଏର୍‌ଟା ତାକର୍ କେନ୍ତା ସୁନ୍ଦର୍ ହେଇଛେ ଯେ କିନି, କେତେ ବଢ଼ିଆ, ଜଗାବାର୍ ଲାଗି ବି ବହୁତ୍ ବଢ଼ିଆ ହେଇଛେ। ଆଉ ସବୁଆଡ଼େ ଏନ୍ତା ଲାଉ ମାନେ ଦେଇ ଦେଇଛନ୍। ଫୁଲ୍ ଫୁଟଲାନ। ଆଉ ଇଟା ମୁଇଁ ବି ଜାନିନି ଲାଉ ଗଛ୍, କେବେ ଦେଖିନି ବୋଇଲେ କାଏଁ ଜାନବେ। ପଚରାଲି ମୁଇଁ ଇଟା କାଏଁ ଗଛ୍ ଏ ବୋଲି, ବୋଇଲେ ଲାଉ ଗଛ୍ ଏ ବୋଇଲେ। ତ ଦେଖୁନ୍ କେନ୍ତା କରିଦେଇଛନ୍ ଯେ, କେତେ ସୁନ୍ଦର୍ ହେଇଛେ ପୁରା। ଆଉ ବାଏର୍‌ଟା ବି ବହୁତ୍ ବଢ଼ିଆ ହେଇଛେ। ଆଉ ଇଟା ଦେଖୁନ୍ ବୁଲି ବୁଲାକିରି ଆମେ ଭାଗୁଛୁଁ ଏଛିନି। ଚାଲ। ହିରୋକେ ଦେଖ। ନା ବାବୁ, ହିରୋ ବାବୁ। ତ ଏଟା ବୁଲିକିରି ବାହାରକେ ପଲେଇ ଆଇଲୁନ ଦେଖୁନ୍। ଆଉ ଇଟା ଆମର୍ ବଜାର୍ ଲାଗିଛେ ବୋଲୁନ୍ ତାକର୍ ଏଟା ବାଏର୍‌ଟା। ଆଉ ଇଟା ଆମର୍ ଶନିବାର ବଜାର୍ ଯେନ୍ ବସ୍ସି। ଦେଖୁନ୍ ଇଟା, ମୁଇଁ ଆଏସି ଏନ୍‌କେ ବଜାର୍ ଯେନ୍। ଆଉ ନି ଆଏଲେ ତ ଚଲେନି, ସବଜି ଟିକେ ଟିକେ ନେବାର୍ ଲାଗି। ଆଉ ସେ ଡ୍ୟୁଟି ଯାଏସନ୍ କିନି, ବେଲେ କିନି ତାକୁ ଟାଇମ୍ ନି ହୁଏ। ବେଲେ ମୁଇଁ ପଲେଇ ଆଉଛେଁ, ନାହେଲେ ମୁଇଁ ଫେର୍ ଏନ୍ତା ନି ଆଉଥି କେବେ ବଜାର୍। ତ ଇଟା ଦେଖୁନ୍, ଛୁଆରକ ଏନ୍ତା ଖେଲୁ। ଆଉ ଇଟା ଦେଖୁନ୍, ରାତିର୍ ଲାଗି ମୁଇଁ ଇଟା ରୁଟି ବେଲେ ଆଲୁ ପରଟା ବନଉଛେଁ ବୋଲୁନ୍। ଆଉ ଇଟା ଆଲୁକେ ମୁଇଁ ଦେଖୁନ୍ ବନେଇ ଦେଇଛେଁ, ଧନିଆ ପତର୍, କଞ୍ଚା ମିର୍ଚା ଆଉ ଲେସୁନ୍ ଦେଇକିରି ଆଲୁକେ ମୁଇଁ କରିଦେଇଛେଁ ବୋଲୁନ୍, ତେଲ୍ ଦେଇକିରି। ଆଉ ଇଟା ଗୁଟେ ରୁଟି ଉପରେ ଆଲୁ ଦେଇକି ତାର୍ ଉପରେ ଆଉ ଗୁଟେ ରୁଟି ଦେଇଦେଇଛେଁ। ତାର୍ ମାନେ ଦୁଇଟା ରୁଟିର ମଝିନେ ଆଲୁ ଦେଇଦେଇଛେଁ। ଆଉ ଆଲୁ ପରଟାଟା କିନି ବହୁତ ଟେଷ୍ଟି ଥିଲା। ମୁଇଁ ତ ରେସିପିଟା ଦେଖେଇ ନି ପାରଲି ଠିକ୍ ଟାଇମ୍ ଥି କିନି। ସିଆଡ଼େ ତାର୍ ବାପାର ଟିକେ କାଁ କରୁଥିଲେ କେନ୍ଟା, ହ୍ୱାଟ୍ସଆପ୍‌ରେ କାଁ କେନ୍ତା ଫଟୋ ଫୁଟା ପଠଉଥିଲେ ବେଲେ ମୁଇଁ ମୋବାଇଲ୍‌କେ ଆନି ନି ପାରଲି। ଆଉ ଇଆଡ଼େ ଦେଖୁନ୍, ମୁଇଁ ଟମାଟର ଖଟା ଟିକେ ବନେଇ ଦେଇଛେଁ। ଆଉ ଟମାଟର ଖଟାଟା ବହୁତ ହି ଟେଷ୍ଟି ଥିଲା ପୁରା। ଆଉ ଦେଖୁନ୍, ଇଟା କଞ୍ଚା ମିର୍ଚା, ଧନିଆ ପତର ପକେଇଦେଲେ ଟମାଟର ଖଟା ନା ବହୁତ ହି ବଢ଼ିଆ ଲାଗୁଛେ ଏଛିନି। ତ ଏନ୍ତା ଥିଲା ଆମର୍ ଖାନା। ଆଉ ଆଲୁ ପରଟା ସାଙ୍ଗେ କିନି ଟମାଟର ଖଟା ଟିକେ ବହୁତ ବଢ଼ିଆ ଲାଗ୍ସି। ଅଲଗା ସବଜି ନୁ ଖଟା ଥି ବୁଥି ବୁଥି ଖାଇଲେ, ସେନେ ଆଲୁ ପଡ଼ିଥିସି ନା ବେଲେ କିନି କିଛି ସବଜି ଆଉ ଭଲ୍ ଲାଗେନି। ଟମାଟର ଖଟା ଟିକେ ବୁଥିକିରି ଖାଇଲେ ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଟା ଆମର୍ ରାତିର୍ ଖାନା। ଆଉ ଭାତ୍ ଆଜିକା ନି ରାନ୍ଧି, ତ ଭାତ୍ ଯୁଡ଼େ ଅଛେ ଫିର୍। ଆମର୍ ଆଦିତ୍ୟ ତ ଏନ୍ତା ମନ୍ ନି କରେ ରୁଟି ଖାଇକେ, ତ ତାର୍ ଲାଗି ଭାତ୍ ଯୁଡ଼େ ଅଛେ ବୋଲୁନ୍, ଆଉ ଗୁଟେ ଖାଇଦେବୁ ଆଲୁ ପରଟା ବୋଲଛେଁ ବେଲେ ହଁ ବୋଲଛେ। ଆଉ ଏନ୍ତା ଯୁଡ଼େ ଭାତ୍ ଖାଇଦେବା ଟମାଟର ଖଟା ଆଲୁ ସାଙ୍ଗେ ବୋଲୁନ୍। ତ ଇଟା ଥିଲା ଆମର୍ ବ୍ଲଗ୍। ତ ବେଶ୍ ଭଲ୍ ଲାଗ୍ବା ତ ଲାଇକ୍ କରିଦେବେ, ଯେ ଚ୍ୟାନେଲ୍‌ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ। ଆଉ ଦେଖମା ଫେର୍ ନୂଆ ନୂଆ ଭିଡ଼ିଓ, ଫେର୍ ମକର ଭିଡ଼ିଓ ଫେର୍ ଦେମି ମୁଇଁ ହେନ୍ତା। ତ ଭିଡ଼ିଓକେ ଫେର୍ କଣ୍ଟିନ୍ୟୁ କରୁଥିବେ ଏନ୍ତା। ଆଉ ପ୍ଲିଜ୍ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଯେ ନୂଆ ଅଛନ୍ ବୋଲୁନ୍। ତ ଫେର୍ ଦେଖା ହେମା ଗୁଟେ ନୂଆ ବ୍ଲଗ୍‌ରେ। ରହିଲି ଫେର୍, ଜୁହାର।